Good morning, welcome back to my channel. Biryani ଭିତରେ ସବୁନୁ ମାନେ ବହୁତ ଟେଷ୍ଟି ବିରିୟାନୀ କହିଲେ ଚିକେନ୍ 65 ବିରିୟାନୀ। ଆଉ ଆଜି ଯେତେବେଲେ ମୁଇଁ ବନଉଛେଁ, ତ ଆପଣମାନଙ୍କ ସହିତ ସେୟାର କରମି ମୁଇଁ କେନ୍ତା ବନାସି ଚିକେନ୍ 65 ବିରିୟାନୀ। ଚାଲୁନ୍ ଦେଖମା। ମୁଇଁ ଏନୁ 1 କେଜି ଚିକେନ୍ ନେଇଛେଁ। ମୁଇଁ ଏନୁ ବୋନଲେସ୍ ଚିକେନ୍ ନାଇଁ ନେଇ, ଆପଣ ଯଦି ଚାହିଁବେ ବୋନଲେସ୍ ଚିକେନ୍ ନେଇପାରବେ। ଫାର୍ଷ୍ଟ ମୁଇଁ ଏଥିରେ କାଶ୍ମୀରୀ ରେଡ୍ ଚିଲି ପାଉଡର 2 ଚାମଚ ପକାମି, କଲର୍ ଆସବା ଲାଗି। ଅଧା ଚାମଚ ହଳଦୀ ଗୁଣ୍ଡ ପକାମି, ଆଉ ଟେଷ୍ଟ ହିସାବରେ ନୁନ୍ ପକାମି, 1 ଚାମଚ ଜିରା ଗୁଣ୍ଡ, 1 ଚାମଚ ଧନିଆ ଗୁଣ୍ଡ, ଅଧା ଚାମଚ ଗରମ ମସଲା, 1 ଚାମଚ ବ୍ଲାକ୍ ପେପର ପାଉଡର ଆଉ ଅଦା ଲେସୁନ ପେଷ୍ଟ 2 ଚାମଚ ପକେଇକିରି ତାକେ ଆମେ ଭଲସେ ଆଗ ମିକ୍ସ କରିନମା। ଭଲସେ ହାତେ ମିକ୍ସ କରବେ, ଚାମଚରେ ମିକ୍ସ ନାଇଁ କରବେ, ଚାମଚରେ ଭଲସେ ମିକ୍ସ ହୁଏ ନାଇଁ। ହାତକେ ପହଲା ଭଲସେ ୱାଶ୍ କରିକି ହାତରେ ମିକ୍ସ କରବେ। ମୁଇଁ ଏବେ ଏଥିରେ 2 ଚାମଚ ଦହି ଦେମି, ତାକେ ବି ଭଲସେ ମିକ୍ସ କରିଦେମା। ମୁଇଁ ଇନୁ ଗୁଟେ ମୁଠା ଭୃସଙ୍ଗ ପତ୍ର, ଯେନ୍ଟାକି ଆମେ ମିର୍ସିଙ୍ଗା ପତ୍ର କହେସୁଁ ସମ୍ବଲପୁରୀ ଭାଷାରେ, ସେଟାକେ ଭଲସେ ୱାଶ୍ କରିକିରି ଏଥିରେ ପକେଇଦେମି। ତାକେ ଟିକେ ହାଲକା ହାଲକା କାଟିଦେବେ, ତାକେ ଭଲସେ ମିକ୍ସ କରିଦେମା। ମିକ୍ସ କରିକି ଏବେ ଆମେ ଅଧା ଘଣ୍ଟା ତାକେ ରେଷ୍ଟରେ ଛାଡ଼ିଦେମା। ଅଧା ଘଣ୍ଟା ପରେ ମୁଇଁ ଏଥିରେ 1 ଚାମଚ ମଇଦା ଆଉ 1 ଚାମଚ କର୍ଣ୍ଣଫ୍ଲାୱାର ମିଶେଇକି ତାକେ ଭଲସେ ମିକ୍ସ କରମି। ପହଲା ଆପଣ 1 ଚାମଚ କର୍ଣ୍ଣଫ୍ଲାୱାର, 1 ଚାମଚ ମଇଦା ମିଶେଇକି ଭଲସେ ମିକ୍ସ କରବେ। ଯଦି ଦରକାର ପଡ଼ବା ତ ଆଉ ଗୁଟେ ଗୁଟେ ଚାମଚ ମିଶାବେ, ଏକା ସାଙ୍ଗେ ସବୁ ଢାଲି ନାଇଁ ଦେବେ। ଦେଖୁନ୍, ଇନୁ ପୁରା ପରଫେକ୍ଟ ହେଇଛେ, ଆଉ ମତେ କର୍ଣ୍ଣଫ୍ଲାୱାର କି ମଇଦା ଦରକାର ନାଇଁନ। ବେଶୀ ମୋଟା ଲେୟାରିଂ କରବାର ନାଇଁନ, ହାଲକା ଟିକେ ଖାଲି କୋଟିଂ ହବାର କଥା ଚିକେନ୍ ଉପରେ। ଏବେ ମୁଇଁ ଗୁଟେ କରେଇରେ ତେଲ ନେମି। ତେଲ ଗରମ ହେବା ଭିତରେ ଆମେ ବିରିୟାନୀର ଚାଉଲକେ ଧୋଇକି ତାକେ 1 ଘଣ୍ଟା ଲାଗି ବତୁରେଇ ଦେମା। ତେଲ ଇନୁ ମୋର୍ ଗରମ ହେଇଗଲାନ। ମୁଇଁ ଯେନ୍ ଚିକେନ୍କେ ମ୍ୟାରିନେଟ୍ କରିକି ରଖିଥିଲି, ସେ ଚିକେନ୍କେ ଆମେ ଗୋଟେ ଗୋଟେ ପିସ୍ କରିକିରି ମୁଇଁ କେନ୍ତା ପକଉଛେ ଦେଖୁନ୍। ଏକା ସାଙ୍ଗେ ପକେଇ ନାଇଁ ଦେବେ, ଛାଡ଼ି ଛାଡ଼ିକିରି ପକାବେ। ପକେଇକି ତାକେ ମିଡ଼ିୟମ୍ ଟୁ ସ୍ଲୋ ଫ୍ଲେମ୍ରେ ତାକେ ଭଲସେ ଭାଜମା। ଚିକେନ୍ ଆମର ଇନୁ 80% ସିଝିଯିବା। ବାକି ଯେନ୍ 20% ରହେବା, ସେଟା ଦମରେ ସିଝବା। ଆଉ ଇନୁ ମୁଇଁ ଡିପ୍ ଫ୍ରାଏ କରୁଛେଁ, ଆପଣମାନେ ବି ଡିପ୍ ଫ୍ରାଏ ହିଁ କରବେ, ତାକେ ସେଲୋ ଫ୍ରାଏ ନାଇଁ କରବେ। ଗୁଟେ ସାଇଡ଼୍ ହେଇଗଲାନ ଦେଖୁନ୍, ତାକେ ପଲଟେଇ ଦେମା। ଭଲସେ ଏପଟ ସେପଟ କରିକିରି ମିଡ଼ିୟମ୍ ଫ୍ଲେମ୍ରେ ତାକେ ଭଲସେ ଯେନ୍ତା ଭିତରୁ ପୁରା ଚିକେନ୍ ସିଝବା। କାଇଁଥିଲାଗି ନା ଆମର୍ ଚିକେନ୍ ଟିକେ ବଡ଼ ବଡ଼ ପିସ୍ ଅଛେ, ବିରିୟାନୀରେ ଟିକେ ବଡ଼ ପିସ୍ ହିଁ ଭଲ୍ ଲାଗ୍ସି। ସେଥିଲାଗି ମିଡ଼ିୟମ୍ ଟୁ ସ୍ଲୋ ଫ୍ଲେମ୍ରେ ତାକେ ଭଲସେ ସିଝେଇକିରି ତାକେ ଫ୍ରାଏ କର୍ମା। ଚିକେନ୍ ଫ୍ରାଏ ହେବା ଭିତରେ ଆମେ ବିରିୟାନୀର ଭାତ ବନେଇଦେମା। ପାନି ଏନୁ ମୁଇଁ ବସେଇ ଦେଇଛେ, ପାନି ମୋର୍ ଗରମ ହେଇଗଲାନ। ମୁଇଁ ଗୋଟା ଗରମ ମସଲା ପକେଇଦେଲି, ଆଉ ଧନିଆ ପତର, ପୁଦିନା ପତର, ଲେମ୍ବୁ ରସ ପକାଲି, ଆଉ ଲେମ୍ବୁର ଛିଲକା ବି ସେଥିରେ ପକେଇଦେବେ, ଆଉ ଟେଷ୍ଟ ହିସାବରେ ନୁନ୍, ଟେଷ୍ଟ ନାଇଁ, ଟେଷ୍ଟରୁ ଟିକେ ଅଧିକା, ଆଉ 1 ଚାମଚ ଅଦା ଲେସୁନ ପେଷ୍ଟ ପକେଇକିରି ତାକେ ଭଲସେ ମିକ୍ସ କରିକିରି ଆମେ ଢାପିଦେମା, ଯେତେବେଲେ ତକ୍ କି ସେ ଭଲସେ ଫୁଟି ନାଇଁ ଯିବା। ଇଆଡ଼େ ଦେଖୁନ୍, ଆମର୍ ଚିକେନ୍ ବି ଅଲମୋଷ୍ଟ ହେଇଗଲାନ। ଏବେ ଆମେ ତାକେ ବାହାର କରିଦେମା, ଆଉ ଯେତ୍କି ଚିକେନ୍ ଅଛେ ତାକେ ଏନ୍ତା ଗୁଟେ ଗୁଟେ ଲେୟାରିଂ କରିକିରି ଆମେ ଛାନିଦେମା। ପାନି ଆମର ଇନୁ ଭଲସେ ଫୁଟିଗଲାନ ଦେଖୁନ୍। ଆମେ ଯେନ୍ ଗୁଟା ଗରମ ମସଲା ପକେଇଥିଲା ଆଉ ଲେମ୍ବୁର ଛିଲକା ପକେଇଥିଲା, ତାକେ ଆମେ ବାହାର କରିଦେମା। ଆପଣ ଯଦି ଚାହିଁବେ ଗୁଟା ଗରମ ମସଲା ରଖିପାରବେ। ଆମର୍ ଘରେ ଖାଇଲା ବେଲେ ଗୁଟା ଗରମ ମସଲା ମୁହେଁ ଆଇଲେ ପସନ୍ଦ ନାଇଁ କରନ୍, ତ ମୁଇଁ ହେଥିଲାଗି ବାହାର କରିଦଉଛେ। ଆଉ ଯେନ୍ ଚାଉଲକେ ବୁତରେଇକି ରଖିଥିଲା, ସେ ଚାଉଲକେ ଆମେ ପାନିଥେ ପକେଇଦେମା। ଚିକେନ୍ ବି ଆମର ହେଇଗଲାନ ଦେଖୁନ୍, ଚିକେନ୍କେ ଏବେ ବାହାର କରିଦେମା। ମୁଇଁ ସବୁ ଚିକେନ୍କେ ଭଲ୍ ଭାବେ ଫ୍ରାଏ କରିଦେଲି। ଚିକେନ୍ ଆମର ଫ୍ରାଏ ହେଇଗଲା, ସେଇ ତେଲରେ ମୁଇଁ ତିନିଟା ମିଡ଼ିୟମ୍ ସାଇଜ୍ର ପିଆଜ କାଟିକିରି ପକେଇଦେଲି। ତାକେ ଲାଲ୍ ହେବାର୍ ତକ୍ ଆମେ ଭଲସେ ଭାଜ୍ମା। ପିଆଜ ଆମର ଇନୁ ଭଲସେ ଲାଲ୍ ହେଇଗଲାନ, ମୁଇଁ ଏଥିରେ 2 ଚାମଚ ଅଦା ଲେସୁନ ପେଷ୍ଟ ପକେଇକି ତାକେ ବି ଭଲ୍ ଭାବେ ଭାଜିଦେମି। ଏବେକା ଆମେ ଏଥିରେ ଦୁଇଟା ମିଡ଼ିୟମ୍ ସାଇଜ୍ର ଟମାଟରର ପ୍ୟୁରି, ଟମାଟରକେ ଗ୍ରାଇଣ୍ଡିଙ୍ଗ କରିଦେବେ, ତାର ପ୍ୟୁରିଟା ଏଥିରେ ପକାବେ। ଟମାଟରର ପ୍ୟୁରି ହିଁ ୟୁଜ୍ କରବେ, ଟମାଟର କାଟିକି ନାଇଁ ପକାବେ। ଟମାଟର ଇନୁ ଭାଜି ହେଇଗଲାନ, ମୁଇଁ ଅଧା ଚାମଚ ଗରମ ମସଲା, 1 ଚାମଚ ଜିରା ଗୁଣ୍ଡ, 1 ଚାମଚ କାଶ୍ମୀରୀ ରେଡ୍ ଚିଲି ପାଉଡର, 2 ଚାମଚ ଧନିଆ ଗୁଣ୍ଡ ଆଉ ଟେଷ୍ଟ ହିସାବରେ ନୁନ୍ ପକେଇକି ତାକେ ଭଲସେ ମିକ୍ସ କରିଦେମା। ଆମେ ଯେହେତୁ ଏଥିରେ ଶୁଖା ମସଲା ପକେଇଛେଁ, ତ ହାଲକା ପାନି ଟିକେ ଦେମା। କଞ୍ଚା ମିର୍ଚା ଇନୁ ମୁଇଁ ଚାର୍ ପାଞ୍ଚଟା ପକାଲି ଆଉ ହାଲକା ପାନି ଦେଇକିରି ତାକେ ଭଲସେ ମିକ୍ସ କରିଦେମା। ଏବେ ଆମେ ଏଥିରେ 3 ଚାମଚ ବିରିୟାନୀ ମସଲା ପକାମା। ମୁଇଁ 1 କେଜି ଚିକେନରେ 3 ଚାମଚ ବିରିୟାନୀ ମସଲା ପକେଇଛେଁ। ଆପଣ ସେ ହିସାବରେ ଚିକେନ୍ କମ୍ ବେଶୀ କଲେ ସେ ହିସାବରେ ଆପଣ ମସଲା ପକାବେ। ଆଉ ଯେନ୍ ଚାମଚର ମୁଇଁ ୟୁଜ୍ କରିଛେ, ସେଟା ଆମର ନର୍ମାଲି ଯେନ୍ ଆମେ ଖାଇସୁଁ ସେଇ ଚାମଚ ଏ। ଏବେକା ଆମେ ଏଥିରେ 4ରୁ 5 ଚାମଚ ଦହିକେ ଭଲସେ ମିକ୍ସ କରିକିରି ମସଲାରେ ପକାମା। ମସଲା ଆମର ଇନୁ ଭଲସେ ଭାଜି ହେଇଗଲାନ। ଦେଖୁନ୍, ମସଲାରୁ ତେଲ୍ ଛାଡ଼ିଗଲାନ। ଏବେ ମୁଇଁ ଏଥିରେ ମିର୍ସିଙ୍ଗା ପତର, ଧନିଆ ପତର ଆଉ ପୁଦିନା ପତର ପକେଇକି ତାକେ ଭଲସେ ମିକ୍ସ କରିଦେମି। ମସଲାର କଲର୍ ଦେଖୁଥିବେ, କେତେ ବଢ଼ିଆ ଆସିଛେ। କାଶ୍ମୀରୀ ରେଡ୍ ଚିଲି ପାଉଡର ପକାଲେ ମସଲାର କଲର୍ ବହୁତ ବଢ଼ିଆ ଆଏସି। ଏବେକା ମୁଇଁ ଏଥିରେ 1 ଚାମଚ ପେପର ପାଉଡର ପକେଇକି ତାକେ ଭଲସେ ମିକ୍ସ କରିଦେମି। ଚିକେନ୍ 65 ବିରିୟାନୀରେ ମିର୍ସିଙ୍ଗା ପତର ଆଉ ପେପର ପାଉଡର ବହୁତ ଜରୁରୀ ଏ। ଇ ଦୁଇଟାକେ ବିଲକୁଲ ବି ସ୍କିପ୍ ନାଇଁ କରବେ, ବିନା ଇତାର ଚିକେନ୍ 65 ବିରିୟାନୀ ଅଧୁରା ଏ। ଇନୁ ଦେଖୁନ୍, ମୋର୍ ମସଲା ଭଲସେ ଭାଜି ହେଇଗଲାନ। ଏବେ ଆମେ ଯେନ୍ ଚିକେନ୍‌କେ ଫ୍ରାଏ କରିକି ରଖିଥିଲା, ସେଥିରୁ ଅଧା ଚିକେନ୍ ଆମେ ମସଲାରେ ପକେଇଦେମା ଆଉ ତାକେ ମସଲା ସାଙ୍ଗେ ଭଲସେ ଭାଜମା। ଚିକେନ୍ ଆମର ଇନୁ ଭଲ୍ ଭାବେ ମସଲା ସାଙ୍ଗେ ଭାଜି ହେଇଗଲାନ। ତାକେ ଢାପି ଢାପିକିରି ଆମେ 10ରୁ 15 ମିନିଟ୍ ତକ୍ ମସଲା ସାଙ୍ଗେ ଭଲ୍ ଭାବରେ ଭାଜମା। ଗ୍ୟାସ୍‌ର ଫ୍ଲେମ୍‌କେ ସ୍ଲୋରେ ରଖବେ। 15 ମିନିଟ୍ ହେଇଗଲାନ, ଚିକେନ୍ ଇନୁ ଭଲସେ ଭାଜି ହେଇଗଲାନ ଦେଖୁନ୍। ଏବେ ଆମେ ଏଥିରେ ଟିକେ ପାନି ଆଡ଼୍ କର୍ମା, ହାଲକା ଗ୍ରେଭି ବନାମା ତାକେ। ଗ୍ରେଭି ବନାଲେ ତ ବିରିୟାନୀ ସାଙ୍ଗେ ମିକ୍ସ ହବା ନା ଭଲସେ, ଶୁଖା କଲେ ତ ଭଲସେ ମିକ୍ସ ହେଇ ନାଇଁ ପାରେ। ତ ବେଶୀ ପାନି ନାଇଁ ଦେବେ, ଦେଖିକିରି ଦେବେ ପାନି। ପାନି ଦେଇ ସାରଲା ପରେ ଆମେ ତାକେ ଢାପିକିରି ଭଲସେ ଫୁଟବାକେ ଦମା। ଦେଖୁନ୍, ଆମର୍ ଚିକେନ୍‌ର ଗ୍ରେଭି ଏନୁ ପୁରାପୁରି ଭାବେ ରେଡ଼ି ହେଇଗଲାନ। ଏତ୍କି ହିଁ ଗ୍ରେଭି ରଖବେ, ଇତାନୁ ବେଶୀ ଶୁଖା ନାଇଁ କରବେ କି ଇତାନୁ ଜହ ପାନି ନାଇଁ କରବେ। ଏବେ ଆମେ ଲେୟାରିଂ କର୍ମା। ମୁଇଁ ଏଥିରୁ ଅଧା ଚିକେନ୍‌କେ ଗୁଟେ ପ୍ଲେଟ୍‌ରେ ବାହାର କରିଦେମି, ଆଉ ଅଧା ଚିକେନ୍‌କେ ତଲେ ଆମେ ଲେୟାରିଂରେ ଦମା। ମୁଇଁ ସେଇ ସେମ୍ କରେଇରେ କରୁଛେ, ଆପଣ ଯଦି ଚାହିଁବେ ଅଲଗା ଗୁଟେ ଜାଗାରେ ବି କରିପାରବେ। ଏବେ ଆମେ ଏଥିରେ ଭାତ ପକାମା। ପହେଲା ଯେନ୍ ଲେୟାରିଂ ଭାତଟା ଆପଣ ଦେବେ, ସେଟା 70% କୁକ୍ ହେଇଥିବା ପହେଲା କାଢ଼ିଦେବେ, ତାକେ ଦେବେ। ତାର୍ ପରେ ଯେନ୍‌ଟା ସେକେଣ୍ଡ ଟାଇମ୍‌ରେ କାଢ଼ବେ, ସେଟାକେ ଅଲଗା ରଖିଥିବେ, ସେଟା ଉପରେ ଦେବେ। ଟିକେ ତାର୍ ଉପରେ ଧନିଆ ପତର, ହାଲକା ଟିକେ ପୁଦିନା ପତର ପକେଇଦେମା। ଯେନ୍ ଚିକେନ୍‌କେ ମୁଇଁ ଗୁଟେ ଜାଗାରେ କାଢ଼ିକି ରଖିଥିଲି, ସେ ଚିକେନ୍‌କେ ମୁଇଁ ଏନୁ ପକେଇଦେଲି। ତାର୍ ଉପରେ ଫେର୍ ସେ ସେମ୍ ପ୍ରୋସେସ୍, ସେହି ଭାତ ଦେବେ। ମୁଇଁ ଏନୁ ସବୁ ଭାତକେ ଦେଇଦେଲି। ମୁଇଁ ଏନୁ ଦୁଇଟା ଲେୟାରିଂ କରିଛେ, ଆପଣ ଯଦି ଚାହିଁବେ ତିନିଟା ଲେୟାରିଂ ବି କରିପାରବେ। ସବୁ ଭାତ ଦେଇ ସାରଲା ପରେ ମୁଇଁ ଏବେ ଏଥିରେ ଯେନ୍ ଫ୍ରାଏ କରିକି ରଖିଥିଲି ଚିକେନ୍, ଅଧା ଚିକେନ୍ ଆମେ ତରକାରୀରେ ପକେଇଥିଲା, ଆଉ ଅଧା ଚିକେନ୍ ଯେନ୍ ରଖିଥିଲା, ସେ ଚିକେନ୍‌କେ ମୁଇଁ ଏନୁ ପକେଇଦେଲି। ହାଲକା ଧନିଆ ପତର, ପୁଦିନା ପତର ପକେଇଦେଲି। ଏବେ ଆମେ ଏଥିରେ 2ରୁ 3 ଚାମଚ କେଉଡ଼ା ୱାଟର ପକାମା, 1 ଚାମଚ ବ୍ଲାକ୍ ପେପର ପାଉଡର ପକାମା। ଏବେ ଆମେ ଗୁଟେ ପ୍ଲେଟ୍ ଦେଇକିରି ତାକେ ଭଲସେ ଢାପିଦେମା। କିଛି ଓଜନ ଜିନିଷ୍ ତାର୍ ଉପରେ ରଖିଦେମା। ମୁଇଁ ଏନୁ ଚିମଟା ରଖିଦେଇଛେ, ଆପଣ କିଛି ବି ଓଜନ ଜିନିଷ୍ ରଖିପାରବେ। ଏବେକା ଆମେ ଏଟାକେ 15ରୁ 20 ମିନିଟ୍ ତକ୍ ସ୍ଲୋ ଫ୍ଲେମ୍‌ରେ ଦମ୍ ଦମା। ଦମ୍ ଦେଲା ବେଲେ ତାୱା ରଖିକି ତାର୍ ଉପରେ କରେଇ ବସାବେ, ଡାଇରେକ୍ଟ ଗ୍ୟାସ୍‌ରେ ନାଇଁ ରଖବେ। 15 ମିନିଟ୍ ଦମ୍ ଦେଲା ପରେ ଆମର ବିରିୟାନୀ ଦେଖୁନ୍ ରେଡ଼ି ହେଇଗଲା। ହଁ, ଦମ୍ ଦେଲା ପରେ ସାଙ୍ଗେ ସାଙ୍ଗେ ବିରିୟାନୀକେ କେଭେ ନାଇଁ ଖୁଲବେ, ତାକେ ସେନ୍ତି ହିଁ 15-20 ମିନିଟ୍ ତକ୍ ରେଷ୍ଟରେ ଛାଡ଼ିଦେବେ। ତାର୍ ପରେ ଯାଇକିରି ଖୁଲବେ ଆଉ ତାକେ ଗୁଟେ ସାଇଡ଼ରୁ ହିଁ ହାଲକା ହାତରେ ମିକ୍ସ କରବେ। ଦେଖୁନ୍ ମୁଇଁ କେନ୍ତା କରୁଛେଁ। କେତେ ବଢ଼ିଆ ହେଇଥିଲା ବିରିୟାନୀ, କାଣା କହେମି ଫ୍ରେଣ୍ଡସ୍। ବିରିୟାନୀ ଭିତରେ ସବୁନୁ ଟେଷ୍ଟି ବିରିୟାନୀ କହିଲେ ଚିକେନ୍ 65 ବିରିୟାନୀ। ଆପଣମାନେ ବହୁତ ପ୍ରକାର ବିରିୟାନୀ ଖାଇଥିବେ, ଲେକିନ୍ ଚିକେନ୍ 65 ବିରିୟାନୀ ବହୁତ ଟେଷ୍ଟି ଲାଗ୍ସି। ବିରିୟାନୀର ଚାଉଲ ଦେଖୁନ୍, ପୁରା ଖିଲା ଖିଲା ବନିଛେ, ଗୁଟେ ବି ଚାଉଲ ଭାଙ୍ଗି ନାଇଁ, ଆଉ ଚାଉଲକେ ଚାଉଲ ବିଲକୁଲ ବି ନାଇଁ ଲଟକି, ପୁରା ଖିଲା ଖିଲା ଚାଉଲ ବନିଛେ। ଯେନ୍ତା ଆମେ ରେଷ୍ଟୁରାଣ୍ଟ ଆଉ ହୋଟେଲରୁ ମଗାସୁଁ, ପୁରା ହେନ୍ତା ବିରିୟାନୀ ବନିଛେ। ଆପଣମାନେ ବି ଘରେ ମୋର୍ ଇ ରେସିପିକେ ଟ୍ରାଏ କରୁନ୍, ତାରପରେ କହେବେ ଯେ ନାଇଁ, ଆକ୍ଚୁଆଲି ଚିକେନ୍ 65 ବିରିୟାନୀ ହଉଛେ ସବୁନୁ ବେଷ୍ଟ ବିରିୟାନୀ। ଚିକେନ୍ 65 ବିରିୟାନୀର ଗୁଟେ ଇଜି ରେସିପି ମୁଇଁ ଆପଣମାନଙ୍କ ସହିତ ସେୟାର କରିଛେଁ, ଯେନ୍ଟା କି କେହି ବି ଘରେ ବହୁତ ଇଜିଲି ବନେଇ ପାରବେ। ତ ଡେରି କାଇଁଥି ଲାଗି ଫ୍ରେଣ୍ଡସ୍, ଯାଉନ୍ ନିଜେ ଘରେ ବନାବେ, ନିଜେ ଖାଇବେ, ଫ୍ୟାମିଲି ମେମ୍ବରକୁ ଖୁଆବେ। କେନ୍ତା ଲାଗଲା ମତେ କମେଣ୍ଟରେ ଜନାବେ। ଆଶା କରୁଛେ ମୋର୍ ଏ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବେ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ରହୁଛେ, ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା। Bye bye.